ଜାନିଲେ। ଏ ଗୋ ପିଲା, ମକର ବିଜେ କଲେ ହୋ ମୋର ପୁରେ। ମକରଲ। ଉଏ, ଉଏ। କେ ଭାନାଇ କି କାଲେ ନାଇଁ ଭାଇ, ଆଜି କେନ୍ତା କରି ସୁର କଲେ ରାଇଲେ ବୋଲିଛେ। ଏ ମା, ମୁଇଁ କାହିଁ ଯାସି ରେ ମା? କାହିଁ ଯିବ ଲୋ? ଏତ୍କି ଶୀତ କାକରେ ଆଇଛ ଆମର ଘରକି। ଆର୍ କେନ୍ ଆଡ଼େ ଯିବ ନା ଗୋ ମାମୁଁ? କାହିଁ ଆଇଛ ତମେ ନାଇଁ ଜାନବା? ନାଇଁ, ନାଇଁ। ହେ, ତମ ନନୀ ପରା କେନ୍ତା କେନ୍ତା ହେଇଛନ୍। କେନ୍ତା କେନ୍ତା ବୋଇଲେ? ଦି ପା ପରେ ନସିଛେ। ନସିଥିଲା ବୋଲେ ଜର ତ ହଉଥିଲା, ଭଲ୍ ହେଲେ ନ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମୁଲ, ଆଚାର, ଚଟନି ଟିକେ ଧରିକିରି ଆଇଛୁ ଆମର ଗୁହାଲ ଧୁମାର ସାଙ୍ଗେ। କାଁ କରବା ଲାଗି ଲୋ? ଚଟାବାର ଲାଗି। କାଁ ହେବା ଯେ? ଲୁଣି ମୁଡ଼ି ପରଛା ଲାଗବେ। ଆର୍ କେନ୍ତା ଲାଗବା? ଲାଗବା। ଥୁତନା ଲାଗବା। ମୁଇଁ ତ କହନି ନା ପରଛା ଲାଗବା ବୋଲି ଗୋ। ତୁଇ ଫେର କହୁଛୁ ସୁରୁତ ଲାଗବା ବୋଲି। ତୋରଟା ଟିକେ ଟର୍ ନାଇଁ କରେ, ମୋଟା ବୋଲେ। ଟର୍ କରସି। କରସି। ଏ ଭଲ୍ ଲାଗ୍ସି ପରେ ଲୋ ଭାଇ। ଏତ୍କି ଠୁଲେ ଆନ୍ ଦେଇଛୁ। ହେନ୍ତା କାଁ କାଣା ଲୋ? କେତେ ଖାଇବା? ଆମ୍ବୁଲ ଆର୍ ତେତଲି, କଞ୍ଚା ତେତଲି ନା। କେତେ ଖାଇବା? ଆମର ଘରକେ ପଠେଇ ଦେବ। ନି, ନି, ଆମେ ତ ଧରିକିରି ଆଇଛୁ। ଆଇଛୁ ହେଲା। ସତେ କେଁ? ହଁ। ହେଲେ ଗୁଟେ କଥା। ଆର୍ ଚାରି ଦିଗୁ ମେଘ ଧରିଛେ, ଆର୍ କାହିଁ ଆଇଲ ଦୂତୀ ମା? ହଏ, ହଏ। ଆର୍ ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଦଶହରା ଆଇଛୁ ଭାଇ, ସବୁଆଡ଼େ ଚାହିଁ ଦେଖିବୁ। ଘେଟ ଘେଟେଇ ଆନୁଛେ। ଘଟଘଟେଇ ଆନୁଛେ, କାଁ କରବୁ? ନା ଗୋ ମାମୁଁ। ହଏ ଗୋ ଭାଞ୍ଜି। ସତେ କେଁ? ହଁ। ହେଥିଲାଗି ମୁଇଁ କହୁଛେଁ, ଆର୍ ଚାରି ଦିଗୁ ମେଘ ଧରିଛେ, କାହିଁ ଆଇଲ ଦୂତୀ ମା? ଆର୍ ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଏ ମା ଗୋ। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଭଞ୍ଜା, ତମେ ନାଇଁ ଥିଲେ ଏ ଦିଆରେ ହେଇଥି କାଁ ଦେଖ ତ। ଆଁ? ଗାର୍ ମୁହେଁ ଆସେ, ଘରେ ବି ଯାହା ହେଲା, ଭଟେ ବି ତାହା ହେଲା, କେତେବେଳେ ହେଲା ସୁଖ ଶାନ୍ତିରେ ରହତୁ ଗୋ ନିଜର ମାଇକିନାଟେ ବୋଲି କରି। ମତେ ଆଁ? କେତେବେଳେ ହେଲା ସୁଖ? ତୁଇ ତ ଜାଣିଛୁ ରେ ମାଇଝି। ଏ ମାତ୍ର। ତୁଇ ଜାଣି ନାଇଁ କି? ଯେ କାଁ ବୋଲବେ, ମିତା ମୈତ୍ର ଘରକେ ଆଇଛୁ, ଜାନା ଦେଲେ ଖାଇ ପିଇକିରି ଯା ତାଙ୍କର ସୁଖ ମତେ, ତୁଇ ହେନ୍ତା ହେବୁ ଯେ ତତେ ବନେ ବୋଲବେ କାଁ ମରନ? ନାଇଁ, ନାଇଁ, ତତେ ବନେ ବୋଲବେ ଗୋ। ମତେ କେନ୍ତା କରି ବନେ ନାଇଁ ବୋଲତେ? ଏ, ତୁଇ ଇନ୍ତି କେନ୍ତି ସେ ହଉଛୁ? କେତେବେଳେ ମୁଇଁ ଇନ୍ତି କେନ୍ତି ହେଲି ଦେଖୁଛ? କିଏ ଜାନିଛି? ଯେ ର ତ, ଗୁଟେ କଥାଟେ ଇନେ ତମକୁ ମୁଇଁ ପଚରଉଛେଁ। ହଁ? ମାହାଜି ମନୁଷ ଘରେ ତ ଯାହା ଆସ, ଆସ। ହଁ। ମିତା ମାରସାଦ ଲୋକମାନଙ୍କର ଘରକେ ଏନ୍ତା ଉତ୍ପାତ ମରସନ୍ କାଁ? ଆମେ ଯାଇ ପାରତାଇ ହେଇ ଦେସୁଁ। ଇ ମାନେ କାଁଥି ଲାଗି ଏନ୍ତା ହଉଛନ୍ ଜାନିଛ? ହଁ। କାଁ ଯେ? ଇ ବିଚରା ଦିହେଁ ଛନ୍ଦ ବନ୍ଦ ନାଇଁ। ସମସ୍ତଙ୍କୁ ସମାନ ଗୁଟେ ଆଖିରେ ଦେଖସି। ବୋଇଲେ? ବୋଇଲେ, ହେତାକର ଘର ଯେନ୍ଟା, ଆମର ଘର ସେଟା, ହେତାର ଛୁଆ ଯେନ୍ଟା, ମୋର ଛୁଆ ହେଟା, ମୋର ମାଇଝି ଯେନ୍ଟା, ଇ ମାଇଝି ହେଟା। ହଁ, ବୋଇଲେ ତମକୁ ମାଇଝି ବୋଲବେ ଯେ, ମତେ ମାଇଝି ବୋଲବେ, ନାଇଁ ରେ, କନିଆ। ଏ କନିଆ। ନାଇଁ ହେଇପାରେ। କାଣା ହସୁଛ ବା? ନାଇଁ, ତମେ କହୁଥିଲ ନାଇଁ, କଣ ହସୁଛ? ନାଇଁ ରେ କନିଆ। ହେଟା ନାଇଁ ହେଇପାରେ। ଆର୍ ଚାରି ଦିଗୁ ମେଘ ଧରିଛେ କାଙ୍ଗେର ଦୂତୀ ମା। ଆର୍ ଚାରି ଦିଗୁ ମେଘ ଧରିଛେ କାଙ୍ଗେର ଦୂତୀ ମା। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଆର୍ ତମକୁ ଦେଖି ଗଲା ମକର। ସାରା ବିରି ଟିକେ ଟିକେ। ମକରଲୋ। ବାବା। ଗୁଟେ କଥା ଲୋ ଭାଇ। କାଣା? କାଣା ଜାନିଛ? କହ ତ। କାଲି ମୁଇଁ ସପନି ଦେଲି ତମକୁ ଯେ ରାତିରେ ନାଇଁ କହଲ ମୋଟା ସବୁଆଡ଼େ ଖୁତେଇ ହେଇଗଲା ଲୋ। କାଣା ଲୋ? କାଣା କହେମି? ହେ? ମୋର ଆଣ୍ଠୁ ଗଣ୍ଠି କହନି, ମାନେ ଆଣ୍ଠୁ ଗଣ୍ଠି ସବୁ କୁଆଡ଼େ ଖୁତେଇ ହେଇଗଲା ଯେ ଖସି ହେଇକି ପଡଲି। ସବୁ ଫାଟି ଯାଇଛେ, ଦେଖୁଛ କି ନାଇଁ? ହେତି। ଲାଗେ ତାର ହେଟା ବି ଫାଟି ଗଲା ରେ। ସତେ ଗୋ ମା, ମୋର ସବୁ ଫାଟି ଯାଇଛେ ନା ଗୋ ହରି। ଆହା, ତାର ଆଣ୍ଠୁ ଫାଟି ଯାଇଛେ ରେ। ସତେ ଖଟୁ ଫାଟି ପଡଲି, ହେଥିଲାଗି ସବୁ ଫାଟି ଫୁଟା ଯାଇଛେ। କାଁ ବୋଲି କରି ଜାନିଛ? କାଁ ବୋଲି? କହେମି ତ। କହ ତ। ଆରେ ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି। ମକରଲୋ ତମକୁ ଭାବି କରି। ଆର୍ ତମକୁ ଦେଖି ଗଲେ ମକର ଯାଉଛେ ପୁରୀ। ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି, ତମକୁ ଭାବି କରି। ଆର୍ ତମକୁ ଦେଖି ଗଲେ ମକର ଯାଉଛେ ପୁରୀ। ଆର୍ ତୁମର ଆମର ଧବନ ବନ୍ଧନ କେବେ ନାଇଁ ଯାଉଛି। ଆର୍ ତୁମର ଆମର ଧବନ ବନ୍ଧନ କେବେ ନାଇଁ ଯାଉଛି ଲୋ। ବିରି ବି କଚ, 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 ବିରି ଟିକେ ଟିକେ। ବିରି ବି କଚ, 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 ବିରି ଟିକେ ଟିକେ। ମକରଲୋ। ବାବା। ଗୁଟେ କଥା ତମଟା ମୁଇଁ ଦେଖମି ଗାଁ ବୋଲୁଛେ। କାଣା ଲେ? କାଣା ଦେଖମି? ହଏ, ହଏ। ଦେଖମି ତ। କହ ତ। ସେଟା ଏଇ ଯାଉଛେ ରହିଥ। ପହେଲା ଦେଖସି, ତାପରେ ଯାଇକରି କାଣା ଯେ କହେବ। ହଁ, ହଁ, ଦେଖ। ଇ ମା। ମାମୁଁ ଗୋ, ମୋର ମକର ଘରଟା ମେଲା ହେଇଛି। ଏ, ତୁଇ ନି ଜାନି ପାରଲୁ। ତୋର ସେଟା ଦେଖମି ବୋଲୁଥିଲା। ସେଟା ବଏଲେ? ତୁଇ ନି ଜାନି ପାରଲୁ। କାଣା ସେଟା? କେଡ଼େ ଘା ହସୁଥିସି। ମା ଗୋ, ଖଲେ ଧାନ ଖାଇଲା ମିତାନ ହସୁଛି। ଖଲେ ଧାନ ବୋଲସି, ଭାତ ବୋଲବୁ। ଓ, ଭାତ କାଁ? ହଁ। ତୋର ପାଞ୍ଜମ ଦେଖମି ବୋଲସି। ପାଞ୍ଜମ ବୋଲସନ୍ କି ପାୟଲ ବୋଲସନ୍? ଆଁ? ପାଞ୍ଜଲ, ପାଞ୍ଜଲ ଡୁଙ୍ଗୁଥିଲେ ହେଟା, ପାଞ୍ଜଲ। ଏ ମୁଇଁ ଯେ ପାଞ୍ଜମ ବୋଲଥିନି। ନି ତ ଜାନୁ। ନାଇଁ ସେ ଗୋ ମାମୁଁ, ହେଁ? ମାମୁଁ ଗୋ। ହେନ୍ତା ନାଇଁ ସେ। କେନ୍ତା ସେ? ମକରଲୋ। ଏ, ଏ। ତୁମର ପାୟଲ ଦେଖୁଥିଲି ମୁଇଁ ସବୁଦିନ ତ ପିନ୍ଧସ, ଆଜି କେନ୍ତା ନାଇଁ ପିନ୍ଧବାର୍ ବୋଲି କରି ହେଟା ଭାବୁଥିଲି। ଏ ମକର, ବର୍ଷା ତର୍ଷା ଦିନ, କେନେ ପଡି ପୁଡା ଯିବା, କେତେ କେତେ ଟଙ୍କା ଦେଇକିରି ଘିନିଛେଁ ବନି ଆର୍ ଘରେ ଥୁଇ ଦେଇଛେଁ। ସତେ କେଁ? ହଏ। ସେଥିଲାଗି ମୁଇଁ ଆଗରୁ କଥା ଭାବୁଥିଲି। ତୁମର ଗୁଡ଼ା ପିନ୍ଧିଥିଲ ପରି ପାଞ୍ଜଲ କାଣା ପିନ୍ଧିଛ ଝନକା। ମକରଲୋ କାଣା ପିନ୍ଧିଛ ଝନକା। ଆର୍ ବୁଢ଼ୀ ବେଲେ ତୁମେ କହିଲେ ମକର ପାଗଳ ଗୋଟେ ଅଲଗା। ତୁମର ଗୁଡ଼ା ପିନ୍ଧିଥିଲ ପରି ପାଞ୍ଜଲ କାଣା ପିନ୍ଧିଛ ଝଲକା। ମକରଲୋ କାଣା ପିନ୍ଧିଛ ଝଲକା। ଗୋ ଚମ୍ପା। ଏ ତୁମର ଚିକନ ଚାକନ ଗାଲକେ ଦେଖି ଉତରାସି ଘାଟି ନା। ଏ ତୁମର ଚିକନ ଚାକନ ଗାଲକେ ଦେଖି ଉତରାସି ଘାଟି ନା। ଗିରି ଗିରି ଚଚ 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 ହରାର ବିଜୁଳି ଚିକି ଚିକି। ଗିରି ଗିରି ଚଚ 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 ହରାର ବିଜୁଳି ଚିକି ଚିକି। ଏନ୍ତା କବାର୍ ମାନେ ନାଇଁ କର ମନମିତା, ଆମର ସାତ ଘର ମାନକୁ ଆଇ କରି। ମାକରା ଲୋ, ହେ ତାକର କଥା ନାଇଁ ଧରବ ଭାଇ। ହେ ମାନେ ହେନ୍ତାଟା, କାଁ କରବ ସବୁଦିନଟା, ଗାଁ ନା ଦିଗସିରା ଆର୍ କପାସିରା ବଇସିରାଟା। କାଁ କର୍ମା? ହେଁ। ଯେ ଯାହା ନ ହେଲାନ। କାଣା? ତାର ଗୋପା ଗୋଲା ନାଇଁ କରଲ ଭାଇ। କାଁ ଲାଗିଛ ଯେ ମତେ ଖୁଲା ଖୁଲି କରି କହିଦିଅ ନ। ଏ, ନାଇଁ ଖିଜବା ବେଲେ କହେମି ଭାଇ। କହ। ସତ ନାଇଁ ଖିଜେ। କହଲୋ। ଆଲୋ ଦୁତିକା ବଇଲେ ଶୁଣଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ହେଲେ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। କାଁ ବୋଲି କରି? ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। କାଇଁ, କାଇଁ ନାଇଁ ହେଲା କଥା ମାନେ କହୁଛନ୍, ପଛେ ମୋର ବେଜନା କହନା ବାବା। କାଇଁ, କାଇଁ? ବୁଝଲା କି ନାଇଁ? ନାଇଁ ବୁଝୁ ଆମେ ଏନ୍ତା କଥାବାର୍ତ୍ତା ମାନେ। ଡାଇରେକ୍ଟ କହଲେ ଯାଇକରି ବୁଝମୁ ଆର୍ କହ। ଡାଇରେକ୍ଟ କହଲେ ବୁଝବେ। ହଁ, କହ। ଆଜି ଶିହରି ରସଙ୍ଗା ବିହରି ରଙ୍ଗା ମା ପାରଲ ମକାନା। ଆଜି ଶିହରି ରସଙ୍ଗା ବିହରି ରଙ୍ଗା ମା ପାରଲ ମକରା। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକରା। ଏ ମା ରାଧିକା ମୋରେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଳଦା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ବଳଦା। ଆର୍ ତାଙ୍କ ନାମେ କହୁନୁ ପଡ଼ିବ ଜନନ କହୁ ବାଣୀ। ଏ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଏ କରିଲେ ମକର। ମଜା ହରି କଥା ଶୁନଲନ ନା ଗାଁ ମାଥି? ଶୁନଲେ ଯେ। ହେରା ତୁମର କାଁ ନିଜର ଭଞ୍ଜା? ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? 100 ବାମନ ଖୁଆବୁ ଯାହା। ହଁ। ଆର୍ ଗୁଟେ ଭଞ୍ଜା ବସିରାର ଗୁੜ ଧୁଇକରି ପାନ୍ ପିଇବୁ ତାହା। କାଁ ହେସି ଯେ ପାନ୍ ପିଇଲେ ମହାକା? ଦେଖୁଛ ଗୋ, ଦେଖୁଛ, କାଁ ହେସି ଯେ, କାଁ ହେସି ଯେ ବସି। ବଲସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନଥିଲେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଇ ଭଞ୍ଜା ମଥରା ମାନକର୍ ବୋଲି ଛୁଆ ପିଲା ହେସନ୍, ହାଇ ଖାଇ ଯେତେ ଜାଣିଛ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ହଁ। ଭଞ୍ଜା ବଥରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା, କେନ୍ତା ନାଇଁ ରହେବା ରେ ବୋଲୁଥିବୁ ନା ଗୋ। ହଁ। ଆର୍ ଭଞ୍ଜା ବଥରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦରବ ଜୁଟସି, ଆକାଶ ସୁତରା ଛିଡ଼ସି, ଇନ ଟାହନ ଥିଲେ ଟେ, ହେନ ଟାହନ ଥିଲେ ଟେ, ହେନ ଟାହନ ଥିଲେ ଟେ। ଆଗ ଯିବେ କାଁ ଠିକ୍ ହେଇଛେ, ଯା। ହଏ, ହଏ। ଗାଲ ମୁହାଁ ଛତ। ଆନଲୁ ମୋର, ଛୋଟ ନାଇଁ ବୋଲି ଛତ ହଏନି। ମୋର ମକରକେ ଆନଲୁ? କାଇଛେ? ଗାଲ ମୁହାଁ। ଚାଲ, ଚାଲ, ଗୁଡ଼ାକେ ଢୁକ। ହଏ, ହଏ, ଜହନି କହନ। ଗାଲ ମୁହାଁ, ଇଟା ତ ସେ ଭୁଲା ଘର ତୁନ ପାତିଲିକେ ଉଠେଇଛୁ ତୁଇ। ଭୁଲା ଘର ପରା ଆଜି ମଟନ ରାନ୍ଧିଥିଲେ। ତତେ ପାତିଲି ଚୁନେ ବଲ, ଯା ଛୁଇ ଦେ। ଦେ ଛୁଇ ଦେ। ଏ ମକର। କାଣାକେ ଦେଖିକିରି ନେଲୁ ହେଟା ମୋର ମକର? ତାର କଲରକେ। ଓହୋ, ଇ ବ୍ଲାଉଜ କଲରକେ ଦେଖିଲୁ? ତାର ବିଲୁଜ, ବିଲୁଜ। ହେ କଲରକେ ଦେଖବୁ କି ଛୁତନାକେ ଦେଖବୁ? ଛୁତନାକେ କେତେବେଲେ ଦେଖନା ହେ ରେ ମାଇକନା। ମାଇକନା କି ମାଇକିନା? ମାଇକିନା। ଏ, ଚାଲ ଯିମା, ଚାଲ। ନାଇଁ ଯାଅ ଆମେ। ନାଇଁ, ନାଇଁ, ନାଇଁ ବଲ, ପିଲା ମରିଯିମି ବଲଥା। ମରିଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ଆଁ? ନା ଗୋ ମାମୁଁ, ପିଲା ମରିଯିମି ରେ ବଲଥା। ବିଷ ମହରା ଖାଇମି, ଆର୍ ରାଧା ଲାଗି ମରମି ବଲଥା ଭାଇ। ଏ ଭଗବାନ! ହେ ବିଷ ମହରା ଖାଇଲେ ଚୁଡ଼ାଡୁ ମୁଡ଼ା ମୁଡ଼ା ଧୁବଲା ଧୁବଲା ପେପଲ ବାହାରସି। ହେ ଗାଡ଼ି ଥି ଝପେ ହେଇକିରି ମରମି ବଲଥା। ଗାଡ଼ି ଥି ଝପେ ହେଲେ ଯଦି ପିସି ଦେଲା ବଲେ ଲ ବହୁତ ରି କେନ୍ତା ହେସି ଜାନିଛ? କେନ୍ତା ହେସି? ଦୁଇ ଚାରି ହାତ ଲମ୍ବି ପଡ଼ସନ୍। ଯେନ୍ତା ସେନ୍ତା କରି ହେଲା ମରମି ଆଜି ବଟି କାତି ବଲଥା। କଣ ମରି ଜାନ ଆମର କେନ୍ତା ନାଇଁ? ଖାଇ। କାହ୍ନା ଲାଗି ନ ମରମି ବଲଛେ। କାହାର ଲାଗି? କାହ୍ନା ଲାଗି। ହଏ, ହଏ। ହଁ। ଓ, କାହ୍ନା, କାହ୍ନା ତ, ଆଦେ ଧର ହେନ୍ତା ହେଲେ। କିଏ ଦେଇଛେ ଏଇଟା? ଏଇଟା ବାବୁ ଦେଇଛେ, ଯଦି ନାଇଁ ବଲବେ ବଲେ ଏଇଟା ଧରେଇ ଦେବ ବଲଛେ ନା ରେ ଆଉ। ହଁ, ତେ ପଚରା। ଏଇଟା ତ ମୁଇଁ ଚିଠି ବୋଲିକରି ମୁଇଁ ଜାନଲି ନ, କାଣା କାଣା ଯେ ଲେଖିଥିବେ। ହଁ ତ। ଯେ କେନର୍ ବାବୁ ଦେଇଛନ୍? କେନର୍ ବାବୁ? ଆମର ଇ ଲୁଇସିଙ୍ଗାର ଥାନା ବାବୁ। କେନ୍ ଥାନା ବାବୁ? କାଁ ବାବୁ ବଲମି? ଗୋପପୁରର ବାବୁ ବଲଦେ। ଓ, ଗୋପପୁର। ଇ ଗୋପପୁରର ବାବୁ। ଗୋପପୁରର ବାବୁ ବୋଲେ ସେ ମୋର ବଞ୍ଜା ପିଲା। ହଁ, ହଁ, ଯାର ବଇଁଶୀ ଫୁର ଫୁର, ଫୁର ଫୁର ଯାର ଫୁକୁଥିସି। ଫୁର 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 ଯେନ୍ ଫୁକୁଥିସ। ହଏ, ଧର, ନିଅ, ନିଅ। ହଁ। ଆଗ ଚାଲ ଯିମା, ଚାଲ। ଚାଲ। ନିଅ। ହଁ। ଚାଲ ଗୋ। ଚାଲ ଯିମା, ଚାଲ। ଏ କାରମୁହାଁ, ଦେଖିଛୁ ନା? ଆରେ ମୋର ମକର ହରକେ ଚାଲ ଘାବରି ଯେ ତୋତେ ବଡ଼ା ଖୁସାମତ ପଡୁଥିଲା। ଆରେ ଗାଏ, ଆର୍ ଚାଲ ବରି ଯେ ଖସ୍ ଖସ୍ ବୋଲେ, ନି ହସି ଦେବୁ ଗୋ, ଜଣକର ବିପଦ ପଡଲା ବେଲକେ। ବାଟେ ହାଟେ କେନେ ପିଇମି ଖାଇମି ବଲୁ, ଗାରସୁଆକେ ଧରିକି କୁଟମି ନ। ହଏ, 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 ଟଙ୍କା 50 100 ପାଇଛେ ଯେ ମରୁଛେ, ତୋତେ ଦେଖମି କି ଛୁଆକେ ଦେଖମି? ମତେ କାଲି ଦେଖବୁ, ଛୁଆକେ ଦେଖମି। ହେ, ତାହେଲେ ବଇ ନେବ, ବଇ ନେବ। ମୁଇଁ ଦେଖସି ପଡୁଛେ କି ନାଇଁ ଯେ। ହଁ। ଏ ମକର। କାଁ ବୋଇଲ? ଏ ପଡ଼। କାଁ ବୋଇଲ? ହେଟା ପଡ଼ ବୋଇଲି। ପଡ଼ ବୋଇଲ ଯେ କେନେ ପଡ଼ମି? ଆଗ କାଁ ବୋଇଲି? କାଁ ବୋଇଲୁ? ପଡ଼ ବୋଇଲି। ପଡ଼ ବୋଇଲି। ଓ, ପଡ଼, ପଡ଼। ହଁ। ଏ ପଡ଼, ପଡ଼, ପଡ଼। ବୋଲେ ଜଲଦି ଜଲଦି ପଡ଼ମି। ଜଲଦି ଜଲଦି। ସତେ ପଡ଼ମି ତ? ହଁ। ହଁ, ପଡ଼ୁଛେଁ। ଆ ଦେଖ ଭାଇ, ତମର ମୋର କଥା କିଏ ଶୁଣୁଛନ୍ ନା କିଏ ନାଇଁ? ନାଇଁ ଶୁନବାର କହ, ମୋର ଆଡ଼େ କହ, କିଏ ନାଇଁ ଶୁନବାର କହ। ଆ ଦେଖ। ହଁ। ଏ ଦୂତୀ ଏନ୍ତା କାମ କରୁଛେ ବୋଲିକରି କାହାକେ କହେବା ନାଇଁ, ମୋର ଇଜ୍ଜତ ହାନି ହେବା। ହାନି ହେଇଛେ। ଏଡ଼କି ଗଡ଼ି ବୁଇଛେ, ଦୁଃଖ କରିଗଲା ଛଅ ମାର କମାତା, ତାର ଘର ସଂସାର ଅଛେ, ତାର କୁଟୁମ ବାଟୁମ ଅଛନ୍, ଛୁଆ ପିଲା ଅଛେ, ତାର ନାତି ଭତା ଅଛେ। ନାତି ଭତା। ଏ ମାଗୋ, ଏ ମାଗୋ। ଏ ତାର ମୁଆଁ ନାତି ନାତନ ଦେଖିନି ନ ବଇଲି। ନାତି ଭତା କେନ୍ତା କରୁଛୁ? ଦେଖୁଛୁ ଗୋ, ନାତି ନାତନ ଦେଖିନି ନ ବଇଲି କି ନ ନା? ମୁଇଁ କାଇଁ ଯିବି? ନାତି ନା, ଆଚ୍ଛା, ପଚରା, ପଚରା। ନାତି ଭତା ବୋଲଛି। ହଏ, ହଏ। ଏ ମକର, ପଡ଼। ପଢ଼ମି ତ? ହଁ, ପଢ଼ୁଛେଁ। ହଁ, ପଡ଼। ହଁ, ମା ଗୋ, ସେ ମା ଘରେ ତମର ବଢ଼ିଆ ସପୋର୍ଟିଂ ଅଛନ୍। ତମେ ପଡ଼। ହଁ, ମୁଇଁ ଯେ ର ତ, ମୁଇଁ ପଢ଼ସି ପହିଲା, ରହିଥ। କାଣା ଲେଖା ହେଇଛେ ଏଥିରେ? ର ରେ, ଆଉ ତୋର ଫେନେ ନାଇଁ ପିଇବାର ତୋର, ମୁଇଁ ପିଇମି। ଏ ମା! ଅଲଗା କାଣା ଲେଖି ଲୁଖା ଦେଇଛେ କାଁ ରେ, ଆଉ ମୁହଁ ଫାସ୍କେ ନା, ଭାଇ, ଖାଇ ନାଇଁ, କଥା ମାନେ ଖାଇ ଯାବାର ପୁଟ ମରବେ ଯାଏ, ନାଇଁ କର, ଯା, ମର, ମର, କିରା ଆଉ ତମକୁ, ମର, ଖାଇ, ଖାଇ। ମା, ତୋର ହସି ତ ଚିନି ଖାଲା ମିତା ଲାଗୁଛେ। ନାଇଁ ବେଟା, ତା ଗୁର ଖାଲା ନ ଲାଗୁଛେ। ଆ ଦେଖ ତ, ଆନିକରି ଧରେଇ ଦେନି ଯେନ୍ତା କାଣା ଭାବଲା, ଦେଖି ଆଇ ଆଡ଼େ। କାଣା ଭାବଲା, କାଣା ନି? ହଁ। ଆର୍ ଚିରି ଦେଲା ଗୋ। ମୁକେ ରେ ଭଞ୍ଜା? ହାଁ? କାଁ ହେଲା ଯେ, ନାଇଁ, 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 କାଁ ହେଲା ଯେ ଇଟା ଚିର୍ଲ କହ ତ? ନାଇଁ ଚିର୍ମି କାଁ? ହେଥିରେ କାଣା ଲେଖା ହେଇଥିଲା ଜାଣିଛ? କାଣା ଲେଖା ହେଇଥିଲା? ହେ ପିଲା ତ ମାନେ ମତେ ମାଇ ବୋଲବେ ଆର୍ କାଣା ଲେଖିଥିଲେ ଜାଣିଛ? କାଣା? ମାଇ ଗୋ। ହେଁ। କହ ତ, କହ। ପାଖକେ ଆସ, ଆଉ ଟିକେ ପାଖକେ ଆସ। ହଁ, କହ ତ, କହ। କାଣା ଲେଖିଥିଲେ ଜାଣିଛ? କାଣା ଲେଖିଥିଲେ? ମାଇ ଗୋ, ମୁଇଁ ତମକୁ ଭଲ ପାଉଛେ ଆର୍ I love you ବୋଲି ଲେଖିଥିଲେ ଜାଣିଛ? ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ ନା ଗୋ। ବୋଇଲେ? ତୁମେ ବି ଆରେ ପୁଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ଓ ଭଞ୍ଜା, ସେମ୍ ଟୁ you ବୋଲିକିରି। ଭଲ ଖାଇ ଜାଣିଛ? ଏ ମୋର୍ ବିଟପି ରେ, ହେ କାହ୍ନୁ ମୋର୍ ହେବେ ଭଣଜା। ମୁଇଁ କାହିଁ କହେନି ରେ ମା। ହେ, ହେନ୍ତା ନାଇଁ ସେ। ଏ ମୋର୍ ବିଟପି ରେ, ହେ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ କପଟି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ ମଙ୍ଗଳସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ ମଙ୍ଗଳସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର୍ ବିଟପି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ ବିଟପି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ହାଇ, ହାଇ। ହେନ୍ତା ନାଇଁ ସେ ମକର। ଆର୍ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ମା, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତୀ ତ ବଳେ ସାବିତ୍ରୀ। ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ଆର୍ ସୋମନ ସଦନୁ ନିଜ ପତି କରିଥିଲେ ରକ୍ଷା। ଏ ମୋର୍ ବିଟପି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଏ ମୋର୍ କପଟି ରେ, ଏ କାହ୍ନୁ ମୋର୍ ହେବେ ଭଣଜା। ଓଇ କାଇ। ଓଇ କାଇ। ପଟ ହେଇ ମରି ଯା ହନେ, ନାହେଲେ ଧରି କରି ତଣ୍ଟି ଚିପିନି। ହାଇ କାଇ। ମୋର୍ ଜୀବନ କେନ୍ତା କରି ଯେ ବିଲକୁଲ ନାଇଁ ଯାଉଛେ ନା ଗୋ। ମୁଲା ମୁଲା ନାଇଁ ଯାଉଛେ। ହେନ୍ତା କେଁ? ହଏ। ହେଲେ ଗୁଟେ କଥା କାଣା ଜାନିଛ? କାଣା? ତାଙ୍କର ସତୀତ୍ୱପଣ, ହଁ, ଥିଲା ବୋଲିକରି, ହଁ, ତାଙ୍କର ସ୍ୱାମୀକୁ ରକ୍ଷା କରି ପାରିଲେ। ହଁ, ହଁ। ହେଲେ ଯଦି ସତୀତ୍ୱ ନଷ୍ଟ ହେଇଗଲା ବୋଲେ କାଣା ହେସି ଜାନିଛ ମକର? କାଁ ହେସି? ଆର୍ ସତୀତ୍ୱ ଗଇଲେ ନଷ୍ଟ। ହଏ, ହଏ। ଆର୍ ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ଆର୍ ସତୀତ୍ୱ ଗଇଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ ଲୋ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। ଆର୍ ଭୋଗିବ ନରକ ବାସ ଶାସ୍ତ୍ରରେ କହିଛି ଲେଖା। ଏ ମୋର୍ ପିଟତି ରେ, କାନ୍ଦୁ ମୋର୍ କେବେ ଭଣଜା। ଏ ମୋର୍ କପଟି ରେ, କାନ୍ଦୁ ମୋର୍ କେବେ ଭଣଜା। ଆଇ ଥାଇ, ନାଇଁ କହନ, ସେ ତାଡ଼କା ଅସୁରନ୍ କିମ୍ବା ସେ ସୂର୍ପଣଖା ଯେନ୍ତା ଆସିଥିଲା। ନାଇଁ, ନାଇଁ, ହେଟା କେନ୍ ଆଡ଼େ ଅଛ ବୋଲି ଦେଖୁଥିଲି, ନାଇଁ ଦେଖି ପାରଲି ଭାଇ। ଏନ୍ତା ଏନ୍ତା କରି କରି ଆସନ୍ କାଁ, ସୂର୍ପଣଖା ଯେନ୍ତା ଆସିଥିଲା, ହଁ। ଲକ୍ଷ୍ମଣ ଯେନ୍ତା ତାଙ୍କର ନାକ କାଟିଥିଲେ, ହଁ। ହେନ୍ତା ତୁମେ ଆସୁଛ। ହେନ୍ତା ନାକ କାଟବି କାଁ ମୁଇଁ? ମୁଇଁ ବି ନାକ କାଟବି। କେନେ ସେନ୍ତା ଆଉଛ? କାଁ ହେଲା ମକର, କେନ୍ତା ଦିଶୁଛ ବନି, ଏନ୍ତି ଟାମଡ଼ୁଥିଲି। କାଁ ହେଲା ମକର? ଟାମଡ଼ୁଥିଲେ ପରେ ହେନ୍ତା ନାଇଁ ସେ। ହଁ? ଆହୋ। ହେନ୍ତା ନାଇଁ ସେ, କହି ଦଉଛେଁ ଶୁନ। କହ ତ। ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ମା, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ପତି ସେବା ପତ୍ନୀ ଧର୍ମ।